ଗାଏକେ କାଏଁ ଯେ ପିଟତି? ଇ ଚରେଇ ନେଇଥିଲା, ଇତାକେ ପିଟବି ସିନା। ଗାଏ କାଏଁ ଜାନେ? ଗାଏକେ ତ ଯେନ୍କେ ନେବ ସେନ୍କେ ଯିବା। ଇ ଚରେଇ ଯାଇଥିଲା କାଏଁ, ଇ ନି ଜାନି ପାରଲା କି କେନୁ ଚରାବାର ଅଛେ, କେନୁ ନାଇଁ। ହେ ମୋର୍ ଖେତ୍କେ କାଏଁ କରି ଢୁକାଲା? ହଇ ବୋ, କାଁ ହେଲା ଯେ ତାର୍ ଖେତ୍କେ ଢୁକାଲୁ? ତତେ ଆଉ ଖେତ୍ ଖୁତି ନି ମିଲଲା? ହେ ପାଖେ ପରେ ମୋର୍ ଖେତ୍ ଥିଲା, ହେଦି ହେଲେ ଢୁକେଇ ଦେଇଥିତୁ। ଦେଇ ଦେଇ, ତାର୍ ଥି ଢୁକେଇଛୁ ଯେ ମୋର୍ ଥି ହେଲେ ଢୁକେଇ ଦେଇଥିତୁ। ହଁ, ଠିକ୍ କହୁଛ ଗୋ, ଆଉ କେନୁ ତମର୍ ଖେତ୍ତେ ଢୁକାବି? ହଁ। ହଁ। ହଁ, କାଏଁ ନି ଢୁକାବା? ତୋର୍ ଥି ନା ଚାଷ୍ କରିଛୁ, ନା ବାଏର୍ କରିଛୁ, ତୋର୍ ତ ଖୁଲା ପଡ଼ିଆ ପଡ଼ିଛେ। ମୋର୍ ଥି ସିନା ପ୍ରୋବ୍ଲେମ୍ ଅଛେ, ମୁଇଁ ଚାଷ୍ କରିଛେଁ, ମୋର୍ ଥି ଢୁକାବା ବଲେ ନାଇଁ କହେମି? ବଢ଼େ ଚାଷ୍ କରିଛି, ମତେ ଚାଷ୍ ଦେଖାସି। ଦୁଇ ଟେପରି ନ ଜମିନ୍ ଅଛେ, ଆଉ ହେତି କେତେ ଭାଉ ଖାଇସି। ଯେତେ ଥାଉ, ଚାଷ୍ ତ କରିଛ, ତୋର୍ ଲେଖା ପଡ଼ିଆ ନାଇଁ ପକେଇ। ଖା, ଆଉ ନି କନ, ବୁଝଲୁ ତ? ହଁ, ବୁଝଲି, ତୁଇ ବୁଝିଥା। ମୁଇଁ ତ ବୁଝିଛେଁ, ତୁଇ ବୁଝ। ହଁ, ଦୁଇଟା ତ ବୁଝା ବୁଝି ହେଲ, ହେଲେ ମୁଇଁ ଯାଉଛେଁ। ତୁଇ କାହିଁ ଯିବୁ?